Hello everyone, welcome back to my channel. I hope ତମେ ସବୁ ଠିକ୍ ଠାକ୍ ଥିବ ଫ୍ରେଣ୍ଡ। ମୁଇଁ ବି ଭଲ୍ ଅଛେ ନା। ତ ତମେ ଦେଖିପାରୁଥିବ, ମୁଇଁ କଲେଜରେ ଗଲେ ଅଛି। ତ ଆଜି ମୁଇଁ କଲେଜ ଯାଉଛେ। ତ ଫ୍ରେଣ୍ଡ, ଆଜି ହେଲା ମଣ୍ଡେ। ତ ଆଜି ଶ୍ରାବଣ ମାସର 4 ନମ୍ବର ସୋମବାର। ତ ଗାଇଜ୍, ମୁଇଁ ମନ୍ଦିର ଯିବାର ଥିଲା, ତ ମନ୍ଦିର ନାଇଁ ଯାଇନ ବୋଲେ। ତ ଆମର୍ କଲେଜ ପାଖେ ଗୁଟେ ଟିକେ ଦୂରେ ମନ୍ଦିରଟେ ଅଛେ ଶିବ ଭଗବାନର। ତ ଭାବିଛୁଁ ସାଙ୍ଗମାନର୍ ସାଙ୍ଗେ ସେନକେ ଯିମୁ ବୋଲି। ତ କଲେଜ ଗଲେ ଓକା ଜଣା ପଡ଼ବା ଯିମୁ କି ନାଇଁ ଯିମୁ ବୋଲେ। ତ ତମେ ଭିଡ଼ିଓରେ ଯୋଡ଼ି ହୋଇଥାଅ ଆରୁ ରହିଥାଅ ଲାଷ୍ଟ ତକ୍। ମୁଇଁ ଆମର୍ କଲେଜ ଦେଖାମି ଆଜି, ମୋର୍ ସାଙ୍ଗମାନକେ ଦେଖାମି, ଆଉ ମୋର୍ ରାସ୍ତାଘାଟ ବି ଦେଖାମି ଆଜି। ମୋର୍ ରାସ୍ତାଘାଟ ବି ଦେଖାମି, ମୁଇଁ କେନ୍ତା ହିସାବେ ମୁଇଁ କଲେଜ ଯାଉଛେଁ, ଆଜି ସବୁଟା ଦେଖାମି। ତ ତମେ ଭିଡ଼ିଓକେ ଏଣ୍ଡ ତକ୍ ଦେଖ, କଣ୍ଟିନ୍ୟୁ ଦେଖୁଥାଅ। ଆରୁ ଗୁଟେ କଥା, ମୋ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓ ଗୁଟେ ଲାଇକ୍ କରିଦେବ, ସେୟାର କରିଦେବ ଆଣ୍ଡ କମେଣ୍ଟ କରିଦେବ। ତ ଚାଲ ଫ୍ରେଣ୍ଡ, 9ଟା ହେଇଗଲା ନା, ଡେରି ନି କରମା, ତ ଜଲ୍ଦି ଜଲ୍ଦି କଲେଜ। ଏଇଟା ମୁଇଁ ବାହାରଲି ନା ବୋଲେ ତ ଯାଉଛେ, ତମେମାନେ କଣ୍ଟିନ୍ୟୁ ଭିଡ଼ିଓକେ ଦେଖୁଥାଅ, ତମର ରାସ୍ତାଘାଟ ସବୁଟା ଦେଖାବି। ଆର୍ ଦେଖ, ଏଇଟା ମୁଇଁ ମୋର୍ କଲେଜ ବ୍ୟାଗ୍ ବି ଧରିଛେ। କେନ୍ ଧରିଛେ, ତମେମାନେ ମୋର୍ ଭିଡ଼ିଓ ଦେଖିକି ଜାଣିଥିବ। ଆମର୍ ଜୋରେ ନେ ପାଣି ଆସିଛେ, ସେଥିର୍ଲାଗି ମୁଇଁ ଧରିଛେ, ମାନେ ଜୋର୍ ନକଲେ ଅକା ଏଇଟା। ତ ଦେଖ, ଆମର୍ ଗଲୁ ମଲୁ ମୋକେ ବିଦାୟ ଦଉଛି। ବାଏ ବାଏ, ବାଏ ବାଏ ଗଲୁ। ଆର୍ ଏବେ ମୋର୍ ଚପଲ୍ ବି ଖୁଲବାକେ ପଡ଼ବା ଗାଇଜ୍। ଆଜି ଟିକେ ବର୍ଷା ନାଇଁ ହେଇ ବୋଲେ ତ, ଗଲା ରାତି ବର୍ଷା ନାଇଁ ହେଇ ବୋଲି ଏନ୍ତା, ନାଇଁ ତ ଡେଲି ବର୍ଷା ହେଉଥିଲା। ଦେଖ, ଏଇ ଗୋଟେ ମୋକେ ବିଦାୟ ଦେଇଛି। God bless you ବଲ୍ ରେ କୁକୁର। ତ ଦେଖ, ଏଇଟା ମୋର୍ ଚପଲ୍କେ ଏବେ ହାତେ ଧରିକିନା ଯିମି। ଆମର୍ ଦେଖ, ଏଇଟା ଏନ୍ତା ରାସ୍ତା ନା ଆମର୍, ମାନେ କେନ୍ଟା ରାସ୍ତା ବୋଲି ବି ଜଣା ନି ପଡ଼େ। ଦେଖ, ଇନ ତ କଟା ମରେ ବି ଥିସି ବୋଲ ତ। କେନ୍ତା ଖତରନାକ ରାସ୍ତା, ଇନ ତ ରାସ୍ତା ବି ଜଣା ନି ପଡ଼ବାର୍ ବର୍ଷା ମାସେ ଯେ। ତ ଦେଖ ଫ୍ରେଣ୍ଡ, ଇ ଗଲୁ ମତେ ନି ଦଉଛି, ଜୋର ପାରି କରି ନି ଦଉଛି ମତେ। ତ ଦେଖ, ଏନ୍ତି ସର୍ଟକଟ୍ ରାସ୍ତା ଅଛି ନା ଗାଇଜ୍, ମୁଇଁ ଏନ୍ତି ହିସାବେ ଏକା କଲେଜ ଯାଏସି ନା। ଦେଖ, ଏନ୍ତି ଇଟା ମାନେ ବର୍ଷା ହେଲେ ତ ଖାଦ ଉପରେ ପେଚ୍ ପେଚ୍ ହେଇଯାଏସି। ଏବେ ଟିକେ ଟିକେ ଏଟା ଜଷ୍ଟ ଶୁଖିଛି ବୋଲ ତ, ଫିର୍ ବି ଦେଖ ଅଛି ତା। ହେ ଭଗବାନ, ସେ ମୋର୍ ବେଗ୍ ବି କାଢ଼ି ହେଇଯାଉଛି ନେ। ତ ଗାଇଜ୍, କେତେ ଖେଲେ ଏନ୍ତି କାଦୋ ଦେଖାବି, ମୁଇଁ ତମକେ ଜୋର୍ ପାଖେ ଯାଇକିନା ଦେଖୁଛେ। ଆର୍ ହେତେ ଦେଖ, ଇଆଡ଼େ ଇଟା କପା ଚାଷ୍ କରିଛନ୍, ଇଟା ସେ ଦାଦା ଘରେ ଗୁଟେ ଇଟା କପା ଚାଷ୍ କରସନ୍। ଆର୍ ସାଇଡ୍ ନେ ଟିକେ ରାସ୍ତା ଅଛି। ବିଲିଭ୍ ବି ନି କର, ଦେଖ ମୋର୍ ଗୁଡ଼େ କେତେ କାଦୁଅ ଲାଗିଗଲାନ, ଦେଖ ପୁରା। ଇଟା ତ ଏତ୍କି ବୋଲ ତ, ଇଟା ତ ଏତ୍କି କାଦୁଅ ଲାଗିଛେ, ଆଉ ଟିକେ ବର୍ଷା ଯେନ୍ ଦିନ ହେଇଥିବା ବେଲେ ତ ସେଦିନ ପୁରା ହିଲ୍ ଚପଲ୍ ପିନ୍ଧିଛ ବେଲେ ହିଲ୍ ପିନ୍ଧ୍ଲା ବାଗି ହେଇଯାଏସି। ଆରୁ ଗୋଡ଼୍ ଧୋବାକେ ବି ପୁରା 10-15 ମିନିଟ୍ ଲାଗିଯାଏସି ଚପଲ୍ ଆର୍ ଗୋଡ଼୍ ଧୋବାକେ। ସେଥିର୍ଲାଗି ମୁଇଁ ଚପଲ୍କେ ହାତେ ଧରୁଛେଁ, ବୋଲବମ୍ କରୁଛେଁ ନା, କେଁ କରବି ତା। ଚପଲ୍ ଧୋବାଟା ଖୁବ୍ ଲେଟ୍ ହେଇଯାଏସି କେନ୍ତା। ତ ହା ଗୋଡ଼େ ଲାଗଲେ ଲାଗୁ ପଛେ, ଆମେ ତ ସବୁଦିନିଆ ଲୋକ୍, କିଛି ନି ଲାଗେ ବୋଲ ତ ଆମକେ। ଗାଇଜ୍, ଜୋରେ ବି କେତେ ପାଣି ହଉଛେ ଯେ ଭଗବାନ। ମାନେ ମୁଇଁ ଗଲା ସପ୍ତାହରେ ଗୁଟେ ଦିନ ଏକା କଲେଜ ଆସ୍ଲି ନା, ନାଇଁ ଆସ୍ଲା ନା। ବର୍ଷା ହେଲା କଣ୍ଟିନ୍ୟୁ ତ ଜୋର୍ ବି ବେଶୀ ଆସିଥିଲା ବୋଲୁଥିଲେ, ତ କଲେଜ ନାଇଁ ଆସିଥିନ୍ ନା, ଜୋର୍ ଲାଗି ଖାସ୍ କରି। ତ ବି କେତେ ପାଣି ହଉଛେ ଯେ ଭଗବାନକେ ଜଣା ବୁଆ, କମ୍ ଆସିଥିତା। ତ ଦେଖ, ଏଇଟା ମୁଇଁ ଯାଉଛେଁ। ଦେଖ, ଏଇଟା ମାନେ ଇନ ବେଲେ କପା କଲେ କେନ୍ତା, ତ ରାସ୍ତା ଟିକେ କଭର୍ ହେଇଯାଇଛେ ଇନ। ଖରା ମାସେ ଭଲ୍ ରାସ୍ତା ଥିସି ନା ଯେ, ଏବେ ଟିକେ ଟେଢ଼ା ମେଢ଼ା ରାସ୍ତା, ଇନ ଯିବାକେ ପଡ଼୍ସି ନା। ତ ତମେ ନି କହ ନା ଗାଇଜ୍, କେତେ କଷ୍ଟ। ବର୍ଷା ମାସେ ବୋଲି ବି ନାଇଁ ନା ବୋଲ ତ ଆମର୍ ସବୁବେଲେ ପ୍ରୋବ୍ଲେମ୍। ଖରା ମାସେ ଏତ୍କି ଗୋଟେ ଯେ ଖାଲି ରାସ୍ତା ଟିକେ, ମାନେ ଏତେ ବି ଗଛ୍ ଖୁଟ୍ ନାଇଁ ଥାଇ। ଇନ ଦେଖୁଛ, ଏଟା କଟା ଅଛି। ଓ, ମୁଇଁ କେନ୍ତା କରି ଯିବି ଯେ ଏଟା? ତ ଦେଖ, ଏଇଟା ଆମର୍ ଏବେ ଜୋର୍ ହେବା ନା ବୋଲ ତ। ଦେଖ, ଆର୍ ଏ ବାଟେ ଦେଖବ କେନ୍ତା ଜଙ୍ଗଲ ଅଛି ଯେ। ମାନେ ତମେ ଦିନକିଆ ଲୋକ୍ ଆସ୍ଲା ବେଲେ ଡରି ଯିବ, ଆମେ ତ ସବୁଦିନ ଆଉଛୁ ବୋଲେ। ଆର୍ ଇଆଡ଼େ ଗୋଟେ ଝର୍ନା ଟାଇପ୍ର ହେଇଛି, ସେନ ଗୋଟେ କେତେ ବଢ଼ିଆ ଜାଗା ଗୋଟେ ଅଛି ବୋଲ ତ। ସେ ଆମେ ମଝିନେ ଆସିଥିନୁ ନା କଦଲୀ ପତର ଆନି ଯେ ରଜରେ ପୋଡ଼ପିଠା ବନାବାର୍ ଲାଗି ଯେ ସେଟା। ଦେଖୁଛ, ଏଇ ଲଗେ ଯେନ୍ତା ହେଇଛେ ଯେ ଏଇଟା ଘଡ଼ଘଡ଼ନି ହେଇଛେ ବୋଲ ତ ଏଇଟା। ଏଇଟା କେନ୍ତା, ଏଇଟା ତ ସେ ଲିପା ମାଏଟ୍ ଏ। ବର୍ଷା ହେଇଛେ ବୋଲେ ଏନ୍ତା ସରଲସି ଯେ ଇନ ସରଲି ଯିବ ନା ତମେ। ଖାଲି ଗୋଡ଼େ ବି ସଲ୍ଡି ଯିବାଟା ଜାନସ ତ। ଖାଲି ଗୋଡ଼େ ବି ସଲ୍ଡି ସୁଲା ଯିବ। ତ ଦେଖ, ଇଟା ଆମର୍ କୁତ୍ତା ମକେ ଜୁନକେ ଦେଇଛେ, ଦେଖୁଛ, ଜୋରେ ଏତେ ପାଣି ଆସୁଛେ ଗାଇଜ୍। ହେଲେ ବି ଟିକେ କାଲି ବେଶୀ ଆସିଥିଲା ବୋଲୁଥିଲେ ବଲ ତ, ଆଜି ହେଲେ ବି ଟିକେ କମିଛେ। ଇଟା ବି କମିଛେ ହେଲେ କାଣା ବଲବି? ହେ ଭଗବାନ, ଦେଖୁଛ ତ, ଦେଖୁଛ, ଇଟା ଜୋର ଯାଉଛେ ସିଆଡ଼େ ପାଣି, ସିଆଡ଼ରୁ ଆସୁଛେ। ଦେଖ ଗୋଲିଆ ପାଣି, ଇଟା ଏତ୍କି ଗୋଲା, ପୁରା ଖୁବ୍ ଗୋଲା ବୋଲେ ମାଟ୍ ପାଗି। ଦେଖ ଜୋର ପାଣି, ମୁଇଁ ଇଟା ଜୋର ଭିତରେ ନେ ଅଛେ, ଆର୍ ମତେ କେତେ ପାଣି କରିଛେ ଯେ ମୁଇଁ ତମକେ ଥାପ ଦେଖେଇଦେବି। ତମେମାନେ ଭାବୁଥିବ ଇ ପଡ଼ାନେ ରାସ୍ତା ବନି, ଏକ୍ଚୁଆଲି ସତ୍ କହେବାର୍ ଗଲେ ରାସ୍ତା ନାଇଁ ଜାନସ ତ। ରାସ୍ତା ହେଲା ଅଛେ, ସେଟା ହେଲା ଉରୁମ୍ ରାସ୍ତା ଗୁଟେ ଅଛେ ନା, ସିଆଡ଼େ ବି ଖୁବ୍ ଖାଲ୍ କିନ୍, ସିଆଡ଼ରୁ କିନ୍ଦ୍ରି ଯିବାକେ ତ ମୁଇଁ କଲେଜ୍ ମା 12 ବାଜି ଯିବା ନା, ତ ଏତେ ଦୂର୍ ଝିଅ ପିଲା ହେଇକିନା ଏତେ ଦୂର୍ କାଏଁ କିନ୍ଦ୍ରବି ବୋଲିକିନା ମୁଇଁ ଇଟା ସେ। ଆରୁ ତମେମାନେ ଭାବୁଥିବ, ଆରୁ ବସ୍ ବୋଇଲେ ବସ୍ ନେ ଯିବି ବୋଇଲେ ବି ଖୁବ୍ ଦୂର୍ ବସ୍ ବସିକିନା ଚାଲି ଯିବାକୁ ପଡ଼୍ସି ବୋଇଲେ ସବୁଆଡ଼େ ପ୍ରୋବ୍ଲେମ୍। ତ ଦେଖ, ଇଟା ଗାଧବା ଲାଗି ଘାଟ ମାନେ। ଗାଇଜ୍ ଦେଖ, ମୁଇଁ କେତେକି ଭିଜି ଗଲି, ମୋକେ ଅଣ୍ଟେ। ତ ଗାଇଜ୍ ଦେଖ, ଇଟା ତୁସଲା ଆଟେନ ଇଟା ରାସ୍ତା କରିଛନ୍ ନା, ଇଟା ଯୋଉଠିକି ଗାଧି ଆସନ୍ ସେମାନେ ରାସ୍ତା କରିଛନ୍। ମାନେ ଇଟା ବର୍ଷା ହେଲା ଦିନେ ଏତେ ଭାସ୍ସି ଯେ ନି କହନା ପୁରା। ସର୍ଲିସି ଇଟା ଯେନ୍ ଖୁଲିଆ ଖାଦୁ ବୋଲସନ୍ ଯେ। ଦେଖ, ମାନେ କେତେ ଗୁଲଗୁଲାରେ ମୁଇଁ କଲେଜ୍ ଯାଏସି, ତମମାନେ ଭିଡ଼ିଓ ଦେଖିଲେ ଜାନି ପାରବ ନା। ତମମାନକେ ମୁଇଁ ବର୍ଷା ଦିନେ ଗୋଟେ ଦିନ ଭିଡ଼ିଓ କରିକିନା ଦେଖେଇଦେବି, ଏତେ ଅପୁତ୍ରା ହେସି। ମାନେ ଡ୍ରେସ୍ ମାନେ ତ ଡେଲି ଡେଲି ସଫା କରବାକେ ପଡୁଛେ ନା, ଆର୍ ହେନ୍ତା ବି ଏତେ କାଦୋ ହେସି ତ ଯେନ୍ ଡ୍ରେସ୍ ମନ୍ଥି କାଦୋ ମାନେ ତ ଉପରି ଯାଏସି ନା, କେନ୍ତା ଚାଲଲେ ଯେନ୍ ଚୋପଡ଼ଟା, ତାପରେ ଡେଲି ଡେଲି ସଫା କରବାକେ ପଡ଼୍ସି ନା। ଦେଖ, ଏଇଟା ତ ଏବେ ତ ଯେନ୍ ଚାଷ୍ ବାସ୍ ଟାଇମ୍ ଚାଲିଛେ ଯେ ଭଟା ମାନେ ସବୁ ତୁସି ଯାଇଛନ୍ ନା, ତ ପୁରା ତୁସଲା ଆଟେ ଆର୍ ବେଶୀ କାଦୋ ହେଇଯିସି। ତ ଗାଇଜ୍, ଆମରଟା ତ ଦେଖୁଥିବ, ଆମରଟା ସେନ୍ ଚୁନ୍ନି ଆଉ ପ୍ୟାଣ୍ଟ ଆମରଟା ହ୍ୱାଇଟ୍ କଲର୍, ତ ପୁରା ମଇଲା ହେଇଯାଇସି ନା ଗୋଟେ ଦିନ ପୁରା। ଆଉ ରାସ୍ତାଘାଟେ ଯେନ୍ କାଦୋ କୁଦା କାଣା ଉପରଲେ ତ, ଆର୍ ଆମର୍ ରାସ୍ତା ଲାଗି ତ ଖାସ୍ କରି ଖୁବ୍ କାଦୋ ହେଇଯାଇସି। ଡେଲି ଡେଲି ଏଟା ସଫା କରବାକେ ପଡୁଛେ ନା। କେଁ କରିବ, ତାର୍ ସଫା ନି କଲେ ବି ନାଇଁ ହୁଏ। ତ ଖରା ବି ଆଜି ଟିକେ ବେଶୀ ହଉଛେ ଗାଇଜ୍। ଟାଇମ୍ ହେଇଛେ 9:15 ହେଇଛେ ଏବେ। ତ ଆସିଗଲା ଆର୍ ଗୋଟେ କାଦୋ ରାସ୍ତା ତମନ୍କେ। ଦେଖ ଗାଇଜ୍, ଇଲା ଗୋଟେ ଯେନ୍ତା ହେଇଛେ ଯେ ବୁଆ, ଏଟା ତ ମୋର୍ ପ୍ୟାଣ୍ଟରେ ସିଓର ଉପରବା ନା। ଏଟା ମୁଇଁ କେନ୍ତା କିନା ଯାଇସି ଯେ ଭଗବାନ। ଦେଖୁଛ ଗାଇଜ୍, ମାନେ ପ୍ୟାଣ୍ଟ ପୁରା ମଇଲା ନା। ମୁଇଁ କାଁ କାଜେ ଏନ୍ତା ପିନ୍ଧିଦେଲି ଯେ, ମୁଇଁ ନି ପିନ୍ଧବାର୍ ଥିଲା। ସେ ନଲକୁଆଁ ମନ୍ଦିର୍ ଗୋଟେ ଅଛି, ସେନ କେବେ କେବେ ଗୋଡ଼ ଗୁଡ଼ା ଧୋଇସି ମୁଇଁ, ସେନ ବେଶୀ କାଦୋ ହେଇଗଲି। ଆମର୍ ଯେନ୍ ତାରିଣୀ ମନ୍ଦିର୍ ପାଖେ ନଲକୁଆଁଟେ ଅଛି, ସେନ ଏକା ଗୋଡ଼ ଗୁଡ଼ା ଧୋଇସି, ସଫା କି ସୁତର୍ କରସି, ଆଉ ଯାଏସି। ଦେଖ ପୁରା ବେଲେ ବର୍ଷା ନାଇଁ ହେବାର୍ ବି ଏନ୍ତି ହେଇଛେ, ବର୍ଷା ହେଲେ ତ ଆରୁ ନାଇଁ କହନା। ଆର୍ ଇଟା ପୁରା ଟିକେ ଟିକେ ରାସ୍ତା ଅଛେ ନା, ଯେନ୍ ଡୋଲି ମନ୍ଥରା ଅଛେ, ଇଟା ଗାଧି ହେବାର୍ ଲାଗି ରାସ୍ତା କରିଛନ୍ ଗାଇଜ୍, ଇଟା ବି ରାସ୍ତା ବି ନାଇଁ। ଦେଖ ପୁରା ଖୁବ୍ ଅପତ୍ରା ରାସ୍ତା, ମାନେ ଇନ ଚାଲି ଆସବାକେ ତୁମକେ ଘଣ୍ଟେ ହେଇଯାଇସି ନା। ଦେଖ ପୁରା କଟା ଝୋଟା ସସରେଟା ଅଛେ। ଆଉ ଟିକେ ପୁରା ଗଲେ ମୁଇଁ ରାସ୍ତାକେ ପହଞ୍ଚିବି ନା। Oh my God! କାଦୋ ମାନେ ଉପରିଲା ନା ଭଗବାନ। ତ ଗାଇଜ୍ ଦେଖ, ଦେଖ ତାରିଣୀ ମନ୍ଦିର ପହଞ୍ଚିଗଲା। ମନ୍ଦିରକେ ଦେଖିଲେ ସୁକୁନ ମିଲି ଯାଇସି। ଦେଖ, ଦେଖ ଏଇଟା ଆମର କର୍ଲାକୋଟ ତାରିଣୀ ମନ୍ଦିର ରାସ୍ତାରେ ଅଛି। ତ ତମର ଟାଇମ୍ ମିଲଲେ ସିଓର ଆସବ ବୁଲି, ମସ୍ତ ଲାଗ୍ସି। ଦେଖ ତାରିଣୀ ମନ୍ଦିର। ତ ଫାଇନାଲି ଏବେ ମୁଇଁ ମନ୍ଦିର ପାଖ ନଲକୁଆଁକେ ଆସିଗଲି ନା, କାଏଁ ଯେ କି ମୁଇଁ ଜବର କାଦୁଅ ଲାଗିଯାଇଛେ, ତ ମୁଇଁ ଟିକେ ଧୋଇସି ଆଉ ଭିଡ଼ିଓରେ ଆସୁଛେ, ତମମାନେ ଲାଷ୍ଟ ତକ୍ ଦେଖ। ଦେଖ, ଫାଇନାଲି ମୁଇଁ ରାସ୍ତାକେ ଆସିଗଲି ନା। ଗୋଡ଼ ଗୁଡ଼ା ବି ଧୋଇ ସାରିଲି ନା ଗାଇଜ୍ ନଲକୁଆନେ। ଆଉ ଦେଖ, ଏଇଟା ଆମର କର୍ଲାକୋଟ ରାସ୍ତା ପାଖେ ଆଇଲି ନା। ଯେବେ ମୋର୍ ବେଷ୍ଟିକେ ଦେଖାବି। ये है मेरा बेस्टी। ଦେଖ ମୋର ଗୁଲୁ ଗୁଲୁ ବେଷ୍ଟି। जिगरी यार है मेरा। ତ ମିସ୍ ବବିତା ପଟେଲ। ଦେଖ, ଆମର୍ କଲେଜ ମାନେ କାମ୍ ଚାଲୁଛେ, ଉପରେ କମ୍ପ୍ଲିଟ୍ ନାଇଁ ହେଲା। ଆରୁ ମୁଇଁ କ୍ଲାସରୁମ୍ ମାନେ ନାଇଁ ଦେଖାବାର୍ ନା ବୋଲେ ତ କ୍ଲାସ୍ ମାନେ ହେଉଛେ ଯେ। ଆରୁ ତମମାନକେ ତଲେ ଦେଖାବି, ତଲେ ବି କ୍ଲାସ୍ ହଉଥିଲା, ଅନର୍ସ କ୍ଲାସ୍, ସେଥିର୍ ଲାଗି ମୁଇଁ କ୍ଲାସରୁମ୍ ବି ନାଇଁ ଦେଖବାର୍। ଆରୁ ମୋର୍ ବେଷ୍ଟି ଦେଖ, ରିଲ୍ସ ବନାମୁ ବୋଲଛନ୍। ଆରୁ ଏଇଟା ମାନେ କମ୍ପ୍ଲିଟ୍ ହେଲେ କଲର୍ ଫଲର୍ ମାରଲେ ଭଲ୍ ଦିଶବା ନା ମାନେ କଲେଜ ବୋଲେ ତ। କାମ୍ ମାନେ ଅଧା ଅଧା ଚାଲିଛେ। ବାହାର ନଜର ଦେଖ, ଚାଷ କାମ୍ ଚାଲିଛେ, ଗ୍ରୀନ୍ ଗ୍ରୀନ୍ ଧାନ୍ ମାନେ ରୋପୁଛନ୍ ବୋ। ଦେଖ, ଆଜିର୍ ଭିଉ ମସ୍ତ ଅଛେ, ସ୍କାଏ। ଚେନି କାଏଁ ନା ଚାହି? ଚେନି ବୋଲେ କାଏଁଟା ବବି? ଚେନି ବୋଲେ ଯେନ୍ କଷ୍ଟା ହିଁ କର, ତାକେ ଚେନି କୁହାଯାଏସି। ତଲେ ଗଲି। ଦେଖ ଗାଇଜ୍, ଦେଖ, ଆମର ଲକ୍ଷ୍ମୀ ମାତା ବସ୍ ଯାଉଛେ ରାସ୍ତାନେ। ଆହା ହା ହା, ଏବେ ଆମେ ଘରକେ ଯିମୁ ନା ଗାଇଜ୍, ଆମର କ୍ଲାସ୍ ବି ସରଲା ନା, 12:30 ହେଇଗଲା ନା। ଆଜିର୍ ଭିଉ ଦେଖ କେତେ ମସ୍ତ ଅଛେ, ଟିକେ ଟିକେ ଖରା ଦଉଛେ, ବାଦଲ କରିଛେ। ଲା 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 ଲା। ଆରେ ଦେଖ, ଆମର ବେଷ୍ଟି ରିଲ୍ସ ବନାମୁ ବୋଲି ବାଛୁଛନ୍ ଗାନା। ହ୍ୟାଲୋ ଗାଇଜ୍, ତ ଏଟା ହେଇଗଲାନ ଇଭିନିଂ ଟାଇମ୍, ଆଉ ସବକେ ଗୁଡ୍ ଇଭିନିଂ। ତ ଗାଇଜ୍, ଏବେ ହେଇଗଲାନ 5ଟା, ଆଉ ମୁଇଁ ତମମାନକେ ଯେନ୍ କଲେଜରୁ ଘରେ ଆଏବା ବେଲର ଭିଡ଼ିଓ ମୁଇଁ ଦେଖେଇ ନାଇଁ ପାରଲି ନା, କାଏଁ ଯେ ଟାଇମ୍ ବି ହେଇଯାଇଥିଲା ନା, 1:30 ହେଇଯାଇଥିଲା ନା, ତ ଭୁକ୍ ବି ଲାଗୁଥିଲା ନା ଫ୍ରେଣ୍ଡ, ଆଉ ଖରା ବି ଆଜି ତ ବେଶୀ ହଉଥିଲା, ତ ମୁଇଁ ଭିଡ଼ିଓକେ ସୁଟ୍ ନାଇଁ କରିପାରି ନା। ଘରକେ ଫଟାଫଟ ଭାଗି ଆସଲି, ଖାଇଲି, ତାପରେ ଡ୍ରେସ୍ ବଗେରା ସଫା କରବାର ଥିଲା, ସବୁ କାମ୍ ସାରି ସୁରା ଦେଲି, ଆଉ ଟିକେ ବାକି ଶୋଇଲି, ଖେଲି ପିଲି ସବୁ କଲି, ଆଉ ତାପରେ ଭାବଲି କି ଟିକେ ଭିଡ଼ିଓ ଟିକେ ସୁଟ୍ କରମି ବୋଲି। ତ ଫ୍ରେଣ୍ଡ, ଏନ୍ତା ଏନ୍ତା ଚାଲୁଛେ ମୋର୍ କଲେଜ ଜର୍ଣ୍ଣି। ତ ତମେ ତ ଦେଖିଥିବ, ମୋର୍ ଭିଡ଼ିଓକେ ଦେଖିଲେ ତମେ ଜାନିପାରବ କି ମାନେ ବହୁତ କଷ୍ଟରେ ଏଇଟା କଲେଜ ଯିବାକୁ ପଡ଼ୁଛେ, ତ ନାଇଁ ଗଲେ ବି ନାଇଁ ହୁଏ। ତ ମୁଇଁ ହେଲା ଆକ୍ଚୁଆଲି ଇ ଯିବା ଆସବାର୍ ମାନେ ଡରର୍ ମାଡ଼େ ଯେନ୍ ରୋଡ଼ ଅଛି, ତାପରେ ରାସ୍ତାଘାଟ। ମୁଇଁ ନ ନେଇ କିନ୍ ହଷ୍ଟେଲ୍ ଭର୍ତ୍ତି କରିବି ବୋଲିଥିଲି। ତ ଆକ୍ଚୁଆଲି ନା +3 ହଷ୍ଟେଲ୍ ଓକା ଭଲସେ ନାଇଁ ଓକା ମିଲେ ନା। ତ ସେଥିର୍ ଲାଗି ବାଧ୍ୟ ହେଇକିନା ଲାଷ୍ଟରେ ଇନ କରବାକେ ପଡ଼ଲା। ଇନ ବି ଭଲ୍, ସବୁଟା ଭଲ୍, ସଙ୍ଗ୍ ସାଥି କ୍ଲାସ୍ ବି ଭଲ୍ ହେସି, ସବୁଟା ଭଲ୍। ବାକି ଏତ୍କି ଗୁଟେ ଯେ ସେ ମୋର୍ ଯିବା ଆସ୍ବା ମାନେ ବହୁତ ମାନେ କଷ୍ଟ ହେଇଯାଉଛି। ବର୍ଷା ମାସେ ତ ବେଶୀ ବେଶୀ ଦିନ୍ କ୍ଲାସ୍ ବି ବନ୍ଦ ହେଇଯାଏସି ଏ ବର୍ଷା ଲାଗି। ତାପରେ ଯେନ୍ ଜୋରେ ପାଣି ହେଇଯାଏସି, ମାସ୍ ମାସ୍ ବି ବନ୍ଦ ହେଇଯାଏସି ବର୍ଷା ମାସେ ଗୁଟେ। ତାପରେ ନାଇଁ ହେଲେ ତ ଯାଇ ହେସି ନା ବୋଲେ ତ ଏନ୍ତା କିଛି ନାଇଁ। ଆର୍ ଗୋଟେ ଇଟା ବି ବୋର୍ ଲାଗ୍ସି ଯେ ଏକ୍ଲା ଏକା ଯିବାର୍ ନା। ଆମର୍ ଇନ ଟବାକୋ ବି ପଢୁଥିଲେ ଯେ ତାକର୍ କମ୍ପ୍ଲିଟ୍ ହେଇଗଲା ନା। ଆର୍ ଅଧା ପଢୁଛନ୍ ଯେ ସେମାନେ କିଜାନେ କେଁ ବସ୍ରେ ଯାଉଛନ୍ କି କେନ୍ଥି ଯାଉଛନ୍ ଯେ ମୁଇଁ ତ ନାଇଁ ଦେଖିପାର୍ ବୋଲେ ତ। ତ ଯେତିକି ମୋର୍ ସାଙ୍ଗମାନେ ଅଛନ୍ ସଭେ ପୁରା ସେ କଲମପୁର ସାଇଡ଼୍ର ଏକା, ଇଆଡ଼ର୍ ମୁଇଁ ଏକ୍ଲା ନା। ତ ମତେ ବହୁତ୍ ଦିନେ ଦିନେ ବହୁତ୍ ବୋର୍ ବି ଲାଗ୍ସି ଯେ ରେଡ଼ି ହେଇଥିସି ନା ଆଉ ଉପରେ ନାଇଁ ବି ଯାଏ। ତ କେଁ କରବ, ଏକ୍ଲା ହିଁ ଲାଇଫ୍ କାଟବାକେ ପଡୁଛେ +2 ବେଲନୁ, ଖାସ୍ କରି +2 ବେଲୁ। +2 ବେଲେ ବେଟର୍ ଥିଲା ତ ଜିନ୍ଦଗି ବେଲେ ମୋର୍ ସାଙ୍ଗଟେ ଆମର୍ ସାଇଡ଼୍ରେ ଯାଉଥିଲେ, ତ ଆମେ ଡେଲି ଡେଲି ବି କଲେଜ୍ ଯାଉଥିଲୁ। ତ +3ରେ ମୁଇଁ ଆଉ ତ ଜାଲ୍ ପଡୁଛେ, +3ରେ ବେଶୀ ମୁଇଁ ଆବସେଣ୍ଟ ଏକା ରହିଯାଉଛେ ନା। ତ ଗାଇଜ୍, ମୁଇଁ ତମମାନକେ ସନ୍ଧ୍ୟାର ଭିଉ ଦେଖଉଛେ। ଆମର୍ ଆଡ଼େ ଦେଖ, ପୁରା ପାହାଡ଼ ପୁରା ପାଖେ ଦେଖା ଯାଉଛେ, ଆଉ ସେଟା ମାନେ କପା ଚାଷ୍ ମାନେ କରିଛନ୍, ଆଉ ସେଟା ଆମର ଧାନ୍ ରୁପଲେ ନା। ଆରୁ ରୁହ ଦେଖଉଛେ, ଇଆଡ଼େ ପୁରା ଦେଖ ଏନ୍ତି ଅଛେ ଆଜିର୍ ଭିଉ। ସୂର୍ଯ୍ୟ ବି ଅସ୍ତ ନାଇଁ ହେବାର୍ ତା, ମୋର୍ ପାଟି ବି ଲାଗି ଯାଉଛେ, କଥା କହି ନାଇଁ ହେବାର୍। ସୂର୍ଯ୍ୟ ବି ଅସ୍ତ ନାଇଁ ହେବାର୍ ତା ଦେଖ। ଆରୁ ଏନ୍ତି ଏନ୍ତି ଭିଉ ମାନେ ଅଛେ ଏଟା ଆମର୍ ପାଖେ ପାଖେ ବୋଲେ ତ। ତ ଫ୍ରେଣ୍ଡ, ମୁଇଁ ଆଶା କରୁଛେଁ ଆଜିର୍ ଭିଡ଼ିଓ ତମମାନକେ ନିହାତି ଭଲ୍ ଲାଗିଥିବା। ଆରୁ ଭଲ୍ ଲାଗିଥିଲେ ମୋର୍ ଭିଡ଼ିଓକେ ଗୁଟେ ଲାଇକ୍ କରିଦେବ, ସେୟାର କରିଦେବ, କମେଣ୍ଟ କରିଦେବ। ଆଉ ଯଦି ମୋର୍ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ଫଟାଫଟ ଏବେ ହିଁ ସବସ୍କ୍ରାଇବ୍ କରିଦିଅ। ଆରୁ ଭଲରେ ରୁହ ତମମାନେ ସଭେ, ମୁଇଁ ବି ଭଲରେ ଅଛେଁ। ତ ଭିଡ଼ିଓକେ ମୁଇଁ ଇନ ଷ୍ଟପ୍ କରୁଛେଁ, ଦେଖା ହେବା ଆର୍ ଗୁଟେ ନୂଆ ଫ୍ରେଶ୍ ଭ୍ଲଗ୍ରେ।